ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବା ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫିର୍ ଗୁଟେ ନୂଆ ଭିଡ଼ିଓକେ। ତ ଜୁଡ଼ି ହେଇଥାଉନ୍ ସାଙ୍ଗମାନେ, ସପୋର୍ଟ କରୁଥାଉନ୍, ଛୋଟ ଛୋଟ କମେଣ୍ଟ କରୁଥାଉନ୍। ଆପଣମାନଙ୍କର ସପୋର୍ଟ ନିହାତି ଦରକାର। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ ଲାଗଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍‌ଟେ କରବେ, କେନ୍ତା ହେଇଛି ଭିଡ଼ିଓ କମେଣ୍ଟ କରବେ। ଆଉ ଜୁଡ଼ି ହେଇକିରି ଥାଉନ୍ ସାଙ୍ଗେ ସବୁବେଲେ ମୋର୍। ଚାଲୁନ୍, ଆଜି ବନାମି ମୁଇଁ ଲାଉ କୋଫ୍ତା। ସକାଲର୍ ସବୁ କାମ୍ ମୋର୍ ସଲାନ, ନାସ୍ତା ପାନ୍, ଆଉ ଇହାଦେ ରନ୍ଧା ବଢ଼ାକେ ଯିମା ଯାଉଁ କିଚେନ୍‌କେ। ଆଜି ବନାମି ମୁଇଁ ଲାଉ କୋଫ୍ତା, କେନ୍ତା ବନାସି ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ଲାଉ, ଆଉ ଆଜି ବନାମି ମୁଇଁ ଲାଉ କୋଫ୍ତା। ଇଥି ତରକାରୀ ବି ଭଲ୍ ଲାଗ୍ସି, ଭାଜା ଭାଜି ଥିବ ବୋଇଲେ ବି କିନି ନୁନ୍ ହଲ୍ଦି ଦେଇକିରି ଭଲ୍ ଲାଗ୍ସି। ତ ଇଟା ଦେଖୁନ୍, କଅଁଲି ଅଛେ, ନଖ ଦବେଇ ଦେଲେ ପୁରା ବୁଡ଼ି ଯାଉଛେ। କଅଁଲିଟା କଲେ ଭଲ୍ ଲାଗ୍ସି, ମଝିରେ ଯଦି ମଞ୍ଜି ନାଇଁ ଥିବା କିନି, ଆଉ ମଞ୍ଜି ହେଇଗଲେ ଟିକେ ମଞ୍ଜି ବାହାରି ପଡ଼୍ସି କୁରଲା ବେଲକେ। ତ ଇଟାକେ ମୁଇଁ ଛାଲିକି ଅଲଗେଇ ଦଉଛେଁ। ଆଉ ବନାମା ଚାଲୁନ୍ କୋଫ୍ତା। ମତେ ଆଜି ଟିକେ କୋଫ୍ତା ମନ୍ ଲାଗଲା ବୋଇଲେ ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ ମୁଇଁ। ଛାଲିକି ଅଲଗେଇ ଦେମି, ଶାଗୁଆଟା ବିଲକୁଲ ବି ଟିକେ ନାଇଁ ରଖବାର୍‌କେ, ପୁରା ଅଲଗେଇ ଦଉଛେଁ। ଜୁଡ଼ି ହେଇକି ଥାଉନ୍ ସାଙ୍ଗମାନେ, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ, ଲାଇକ୍‌ଟେ କରବେ। ଆଉ ଭିଡ଼ିଓ କେନ୍ତା ଲାଗଲା ଯେ ବତାବେ କମେଣ୍ଟ ମାଧ୍ୟମରେ। ତ ଇଟା ସବୁ ତାର୍ ଶାଗୁଆ ଛାଲିକେ ମୁଇଁ ଅଲଗେଇ ଦଉଛେଁ। ତାପରେ ଇଟାକେ କିନି କୁରି ଦେମି, ନଡ଼ିଆ ଲେଖେନ୍ ପୁରା ଟିକ୍ ଟିକ୍ କରି କରି ନଡ଼ିଆ କୁରାରେ ମୁଇଁ କୁରି ଦଉଛେଁ। ଗୁଟେକେ ଦୁଇ ଖଣ୍ଡ କରିଛେଁ। ଆଉ ଲାଉ କୋଫ୍ତା ତ ମତେ ଭଲ୍ ଲାଗ୍ସି, କାହାକେ କାହାକେ ଭଲ୍ ଲାଗ୍ସି ଯେ ବତାବେ ନିଶ୍ଚିତ ଭାବେ। ମଞ୍ଜି ଏଥିରେ ବିଲକୁଲ ବି ଗୁଟେ ବି ନାଇଁ। ମୁଇଁ ତାକେ କୁରି ଦଉଛେଁ। ଆଉ କୁରି ସାରିଲା ପରେ ପୁରା ପାଏନ୍ ଫାଟି ଯାଏସି କିନି, ଇଟା ପାଏନ୍ ବାହାରସି କେତେଟି। ଆଉ ତରକାରୀ ବି ଯଦି ରାନ୍ଧୁଥିବ ବୋଲେ ଦେଖବ, ନୁନ୍, ହଲ୍ଦି, ତେଲ୍, ସୋର୍ଷ ଦେଇଦେବ ବୋଲେ ପୁରା କଢ଼େଇରେ ପାଏନ୍ ଭତ୍ ଭତ୍ ହେଇକିରି ବାହାରି ପଡ଼୍ସି। ତ ଏଇଟା କୁରିଦେଲି। ତାପରେ ଏଥିରେ ନୁନ୍ ଟିକେ ଦେଇଦେଲା ପରେ ଆଉ 10-15 ମିନିଟ୍ ଢାପିକି ରଖିଦେବେ ବୋଲେ ପୁରା ପାଏନ୍ ବାହାରି ପଡ଼ବା। ଆଉ ହେନ୍ତା କରୁଛେଁ ମୁଇଁ, ନୁନ୍ ଟିକେ ଦେଇକିରି 10-15 ମିନିଟ୍ ରଖିଦଉଛେଁ ମୁଇଁ। ଆଉ ମସଲା ପାତଲଘଣ୍ଟା ଦେବ ବୋଲେ ଆର୍ ପାଏନ୍ ନାଇଁ ଦେଲେ ବି ଚଲସି। ଯଦି ଶୁଖା କରବାର୍, ଶୁଖା ତରକାରୀ ହିଁ ଲଦବଦାଟା ଭଲ୍ ଲାଗ୍ସି ଲାଉର। ତାପରେ ଦେଖୁନ୍, ଇଟା ପାନି ପୁରା ଫତ୍ ଫତ୍ ହେଇଗଲାନ। ତ ଇଟାକେ କିନି ମୁଇଁ ଚିପି ଚିପି ଅଲଗା ଗୁଟେ ଜାଗାରେ ରଖିଦେମି। ଏତ୍କି ଗୁଟେ ଇଏ ପୁରା କଡ଼କଡ଼ା ଚିପା ନାଇଁ କରବାର୍ କଥା, କଡ଼କଡ଼ିଆ କରି ନାଇଁ ଚିପବାର୍ କଥା। ତ ସବୁ କେନ୍ତା ଚିପି ଚିପି କରି ଦେଇ ଦଉଛେଁ, ଟିକେ ଓଲ୍ ଓଲ୍ ରହେବା। କଡ଼କଡ଼ା ଚିପା କାଣା କଲେ କି ଏଥିରେ ଫେର୍ ଯେନ୍ ବେସନ୍ ସାନବ ନାହେଲେ ପାନି ଦିଆ ପଡ଼ବା। ଟିକେ ଥାଉ ଓଲ୍ ଓଲ୍ ବାଗିର୍, ଟିକେ ଟିକେ ଚିପି, ବେଶୀ ପାଏନ୍ ଯେନ୍ ହେବା କିନି ସେଟାକେ କମ୍ କରି ମୁଇଁ ପାଏନ୍ ରଖି ଦଉଛେଁ, ଚିପି ଦଉଛେଁ। ଆଉ ଇଟା ଯେନ୍ କିନି ବ୍ଲଡ଼୍ ପ୍ରେସର୍ ମାନେ ଯାହାର ଯେନ୍ ଥିସି, ଏଥିର୍ ରସ୍ ପିସନ୍ କିନି କଞ୍ଚାଟା ପୁରା ଦିହେକେ କିନି ହିତକାରୀ ଜିନିଷଟିଏ। ଲାଉ ତରକାରୀ ଯେ ଖାଉଛେ କଞ୍ଚାଟା, ଇ ଜୁସ୍‌ଟା ଯେନ୍ ବନେଇକିରି ପିସନ୍, ବ୍ଲଡ଼୍ ପ୍ରେସର୍ ବାଲେ ହିଁ ପିସନ୍। ତ ମୁଇଁ ପିବାର୍ ଲାଗି କାହାକେ ନାଇଁ ଦେଇ, ସେ ରସ୍‌କେ ଅଛି, ପଛେ କାମ୍ ଦେବା ହେଟାକେ। ସବୁକେ ମୁଇଁ ଏନ୍ତା କରିକିରି ଅଲଗା ଗୁଟେ ଜାଗାରେ ରଖିଦେଇଛେଁ। ତାପରେ ଏଥି କାଣା କାଣା ମସଲା ମାଲ୍ ଲାଗ୍ବା ଯେ କିନି ମୁଇଁ ବତଉଛେଁ। ଆଉ ଏଥିରେ ଦଉଛେଁ ମୁଇଁ ନୁନ୍। ତ ଆଗରୁ ଟିକେ ଦେଇଥିନି ପାନି ବାହାରବାର୍ ଲାଗି, ଫେର୍ ବି ଦଉଛେଁ ଟିକେ କମ୍ କରି ସ୍ୱାଦ ଅନୁସାରେ ନୁନ୍। ତାପରେ ହଲ୍ଦି ଗୁଣ୍ଡ ଦେଇ ଦଉଛେଁ, ତାପରେ ମିର୍ଚା ଗୁଣ୍ଡ ଦେଇଦେମି। ଆଉ ମସଲା ଯଦି ଗରମ ମସଲା ଥିବା ବେଲେ ଦେଲେ ବି ଚଲସି, ବାକି ଅପସନାଲ୍, ଦେଲେ ବି ଚଲସି, ନାଇଁ ଦେଲେ ବି ଚଲସି, ମୁଇଁ ନାଇଁ ଦେଇନ। ତାପରେ ଏଥିରେ ମୁଇଁ ବେସନ୍ ଦଉଛେଁ, ଦେଖୁନ୍। ଆଉ ଇଟା ଅଦା, ଲେସୁନ୍ ଆଉ ଚଟନି ପତରର ପେଷ୍ଟ ମୁଇଁ ଏଇଟା ବନେଇକି ରଖିଥିନି। ତ ସବୁକେ ପକଡ଼ି ଯେନ୍ତା ଆମେ ବନାସୁଁ କିନି, ହେନ୍ତା ସବୁକେ ପୁରା ପକଡ଼ି ଟିକେ ଟାଣୁଆ ଟାଣୁଆ ହେଲେ ଗୋଲ୍ ଗୋଲ୍ ହେସି, ଟାଣୁଆ ପାକ୍ ରଖ୍ମି ମୁଇଁ ସବୁକେ ଏଟାକେ। ତାପରେ ମିକ୍ସ କରିଦଉଛେଁ। ତେଲ୍ ଅଲରେଡ଼ି ମୁଇଁ ସିଆଡ଼େ ବସେଇ ସାରିଲିନ। ତେଲ୍ ବସା ମୁଇଁ ସରିଛି। ତେଲ୍ ଗରମ ହେଇ ସାରିଲା ପରେ ପକଡ଼ି ଯେନ୍ତା ଛାନସନ୍ ହେନ୍ତା ମୁଇଁ ତାକେ ଛାନିଦେମି। ପୁରା ଲାଲ୍ ଲାଲ୍ କରିକରି କିନି ଛାନିଦେମି। ହେନ୍ତି ଖାଇଲେ ବି ଭଲ୍ ଲାଗ୍ସି। ଟିକେ ମତେ ଗିଲା ପାଗ୍ ଲାଗଲା ବୋଲେ ଆଉ ଟିକେ ବେସନ୍ ମୁଇଁ ଦେଇଦେଲି। ପୁରା ମୋଟା ମୋଟା ରହେବାର୍ କଥା, ଛିଦେଲେ ଗୁଲ୍ ଗୁଲ୍ ହଉଥିବା ଯେନ୍ତା, ହେନ୍ତା ପାଗ୍ ରଖ୍ଲେ କିନି ଗୁଲ୍ ଗୁଲ୍ ହେଇକରି ପୁରା ଉବକି ଆଏସି। ପାଗ୍ ହେଲା କି ନାଇଁ ବୋଲି ମୁଇଁ ଟେଷ୍ଟ କରୁଛେଁ। ଦେଖୁନ୍, ପାଗ୍ ମୋର୍ ରେଡ଼ି ହେଇଗଲାନ। ଯେହେତୁ ହାତ୍କେ ଗୁଲ୍ ଗୁଲ୍ ହଉଛେ, ଟିକେ ଲେଥ୍ରୁ ନାଇଁ ହେବାର୍ କି। ତ ଚାଲୁନ୍ ଫେର୍ ପ୍ରୋସେସ୍ ଜାରି ରଖ୍ମା, ତାହାକେ ଇଟାକେ ଛାନ୍ମା। ତେଲ୍ ବସେଇଥିଲି, ମୋର୍ ତେଲ୍ ଗରମ୍ ହେଇ ସାଏଲାନ। ହାଇ ଫ୍ଲେମ୍ କଲେ ବି ହେସି, ଲୋ ଫ୍ଲେମ୍ କଲେ ବି ହେସି। ମିଡ଼ିୟମ୍ କଲେ କାଣା ହେସି କି ଭଲ୍ କରି ସିଝି ପାରବା ବି, ଆରୁ ପୁରା ଲାଲ୍ ଲାଲ୍ ହେଇକରି କିନି ଉବକି ପାରବା। ତ ଇଟା ହଉଛେ ଅପସନାଲ୍ ଆଏ, ପିଆଜ୍‌କେ କିନି ମୁଇଁ ଦଉଛେଁ ପଛେ ଟିକେ ଇଟା। ପିଆଜ୍ ଯଦି ଦେଲେ ବି ଭଲ୍ ଲାଗ୍ସି, ପିଆଜ୍ ଦେଇକରି ଫେର୍ ଟିକେ ମୁଇଁ ଚଟକି ଦଉଛେଁ। ତାପରେ କଲର୍ ବି ମସ୍ତ ହେଇଛେ କିନି, ହଲ୍ଦି ଦେଲେ ଭଲ୍ ହେସି। ତେଲ୍ ମୋର୍ ଗରମ୍ ହେଇ ସାରିଲାନ, ଗରମ୍ ହେଇ ସାରିଲା ପରେ ମୁଇଁ ଗୁଟେ ଗୁଟେ କରି ଇଟାକେ ଏନ୍ତା କରି ଛାନ୍ମି। ଯେତେ ବି ଅଛେ ସବୁକେ ଛାନିଦେମି ପକଡ଼ି ଛାନ୍ଲା ବାଗିର୍। ତାପରେ ତରକାରୀର ପ୍ରୋସେସ୍ ରେଡ଼ି କର୍ମା। ଛାନି ସାରିଲା ପରେ ତାହାକେ ମୁଇଁ ଅଲଗା ରଖିଦେଇଛେଁ। ତାପରେ କଢ଼େଇ ବସେଇଛେଁ। କଢ଼େଇ ଗରମ୍ ହେଇ ସାରିଲା ପରେ ତେଲ୍ ଦେମି, ଫୁଟନ୍ ଦେମି। ତାପରେ ଆଘୋ ପାତଲଘଣ୍ଟାକେ ଦେମା। ପାତଲଘଣ୍ଟାକେ ଗ୍ରାଇଣ୍ଡ କରିକି ଦେଲେ ବି ଭଲ୍ ହେସି, ବାକି ମୁଇଁ ଏନ୍ତା ଦେଇଛେଁ ବିଲବା ନ ବୋଲିକରି। ବିଲି ତ ଯାଏସି ନ, ତେଲ୍ ସୁର୍ସୋ ଦେଇଦେବ ଆର୍ କଢ଼େଇରେ ପାତଲଘଣ୍ଟା ଦେଇଦେବ ଆର୍ କିନି ଢାକନ୍ ଢାକିଦେଲେ ଆଜିକାଲି ପାତଲଘଣ୍ଟା ବିଲି ଯାଏସି। ତ ହେଥିର୍ଲାଗି ମୁଇଁ ଗ୍ରାଇଣ୍ଡ ନାଇଁ କରିନ, ଦେଇଦେଇଛେଁ। ତାପରେ ଆମର୍ ମସଲା ମୁଇଁ ରେଡ଼ି କରି ରଖିଛେଁ, ମସଲା ଦେଇଦଉଛେଁ। ଏଥିରେ ବଟା ହେଇଛେ ଜିରା, ମିର୍ଚା, ପିଆଜ୍ ଆଉ ଅଦା ଲେସୁନ୍ ପେଷ୍ଟ ତ ଥିଲା ଆଗରୁ ଯେନ୍ ବାଟିଥିନି, ଏଥିରେ ମିଶେଇ ଦେଇଛେଁ ସବୁ। ତରକାରୀ ଯେନ୍ତା ରାନ୍ଧସନ୍ ହେନ୍ତା ଦହି ଏଥିରେ ଦେଇକି ରାନ୍ଧଲେ ଭଲ୍ ହେସି, ବାକି ମୁଇଁ ସାଧା କୋଫ୍ତା ବନଉଛେଁ। ଲାଉ କୋଫ୍ତା, ହିନ୍ଦୀରେ ଏଟାକେ କୋଫ୍ତା ବୋଲସନ୍ କିନି, ବଲେ ହେଟା ମୁଇଁ ବି କହିଦଉଛେଁ। ତ ମସଲା ଯେନ୍ତା ଭାଜସୁଁ ଆମେ, ଯେନ୍ତା ରେଡ଼ି କରସୁଁ, ହେନ୍ତା ମସଲାକେ ମୁଇଁ ରେଡ଼ି କରିଦଉଛେଁ। ଦେଖୁନ୍, ହେଇସାରିଲାନ। ତାପରେ ଏଥିରେ ମୁଇଁ ଢାଲମି ପାନି, ପାନି ଢାଲମି ଆଉ ଇଟା ପୁରା ଫୁଟିଯିବା। ତାପରେ ମସଲା ରେଡ଼ି ହେଇସାରବା ଆଉ ତାପରେ ହିଁ କୋଫ୍ତା ଦେମା। ଯେତେ ଝୋଲ୍ କରବାର୍ କଥା ତାର୍ନୁ ଅଧିକ୍ ଟିକେ କରିକରି, କାଁ କରବେ କୋଫ୍ତା ବି ପାନି ଘିଚବା। ତ ଏଥିରେ ମୁଇଁ ଇହାଦେ ଢାଲମି ପାନି। ମସଲା ରେଡ଼ି ହେଇସାରିଛେ, ପାନି ଢାଲଲି। ତାପରେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମି। ଯେତେ ପାନି ଦେବାର୍ କଥା ଦେଇଦେମି ଆଉ ଫୁଟବାର୍ ଲାଗି ଛାଡ଼ିଦେମି। ଆଉ ରେଡ଼ି ହେଲେ ତ ଆମେ ମାନେ ବି ଜାନିପାରମା। ସେ ପାନି ଯେନ୍ ନାଇଁ ଥିସି, ଯେନ୍ ଲାଉର ଯେନ୍ ପାନି ଯେନ୍ ରଖିଥିନି, ତାହାକେ ଏଥିରେ ପକେଇଦେଲେ ବି ହେସି, ବାକି ମୁଇଁ ନାଇଁ ଢାଲିନ ସେଥିରେ, ନହେଲେ ଏଥିରେ ଢାଲିଦେଲେ ବଢ଼ିଆ ହେସି। ଛାଡ଼ିଦମି ତାକେ, ଫେର୍ ମିଲମି ମୁଇଁ 5-6 ମିନିଟ୍ ପରେ। ତ ଦେଖୁନ୍, ରେଡ଼ି ହେଇଗଲା ପୁରା ମସଲା, ପାନିଟା ପୁରା ଡବଲ୍ ହେଇଗଲା କିନି। ରେଡ଼ି ହେଲା ତ ଆମେ ନିଶ୍ଚିତ ଭାବେ ଜାନ୍ମା। ତାପରେ ମୁଇଁ କୋଫ୍ତାକେ ଏଥିରେ ରୋକି ଦଉଛେଁ। ଆଉ ବେଶୀ ହାଇ ଫ୍ଲେମ୍ରେ ନାଇଁ ଫୁଟଉଁ, ବିଲି ବି ଯାଇପାରେ, ନାଇଁ ତ ବିଲି ଚାନ୍ସ ନାଇନ, ବଟ୍ ବିଲି ବି ଯାଇପାରେ। ତ ଲୋ ଫ୍ଲେମ୍ କରିକି ଟିକେ ସେ ମସଲା ସେଥିରେ ମିକ୍ସ ହେବାର୍ ତକ୍ ଟିକେ, ତାପରେ ମୁଇଁ ଚଟନି ପତର୍ ବାଟିକି ରଖିଛେଁ, ଏଥି ପଛେ ଲଗାମି। ମସଲା ମିକ୍ସ ହେବାର୍ ତକ୍ ଟିକେ କିନି ଲୋ ଫ୍ଲେମ୍ ଦେଇକରି ବସାମା 5 ମିନିଟ୍ ବାଗିର୍, ପୁରା ଲୋ କରିଦେଇକରି 5 ମିନିଟ୍ ବାଗିର୍ ବସାମା। ମସଲା ତ ରେଡ଼ି ହେଇଛେ। ରେଡ଼ି ହେଇଗଲା ମୋର୍ ଲାଉ କୋଫ୍ତା। କାହା କାହାକେ ଭଲ୍ ଲାଗ୍ସି, ନିଶ୍ଚିତ ଭାବେ କମେଣ୍ଟ କରବେ। ମତେ ତ ଭଲ୍ ଲାଗ୍ସି। ଟେଷ୍ଟି ଟେଷ୍ଟି, ଗରମ ଗରମ ଖାଉଥିଲେ ପୁରା ମାଛ୍ ଖାଉଛେଁ ବାଗିର୍ ଲାଗ୍ବା ଖାଲି କିନି। ମାଛ୍ ତ ଖାଉଛେଁ, କଣ୍ଟା କେନ୍ତି ନାଇଁ ବାହାରେ ବାଗିର୍ ଖାଲି ଲାଗ୍ସି, ଜଲଙ୍ଗ ଝୁରି ବାଗିର୍ ପୁରା ଲାଗ୍ସି। ହେତ୍କି ଖାଲି ଫରକ୍, କଣ୍ଟା ନାଇଁ ବାହାରେ ଏଥିରେ। ବାକି ପୁରା ମାଛ୍ ତରକାରୀ ଲେଖେନ୍ ଦିଶ୍ସି ବି, ଲାଗ୍ସି ବି, ବହୁତ ଟେଷ୍ଟ ଲାଗ୍ସି। ରେଡ଼ି ହେଇଗଲା କୋଫ୍ତା। ଦେଖୁନ୍, ପୁରା ରେଡ଼ି ହେଇଯାଇଛେ, ଡବଲ୍ ବି ହେଇଯାଇଛେ ଝୋଲ୍। ଆଉ ଇଟା ହେଇସାରିଲା ପରେ ମୁଇଁ ଚଟନି ପତର୍ ଦେମି। କାହା କାହାକେ ଭଲ୍ ଲାଗ୍ସି କହେବେ। ଆଉ ଇନୁ ମୁଇଁ ଏଣ୍ଡ କରୁଛେଁ ବ୍ଲଗ୍କେ। ଫିର୍ ଗୁଟେ ଦେଖା ହେମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହେଲି ମୁଇଁ, ବାଏ।